ଗୁଡ୍ ମର୍ନିଂ ଫ୍ରେଣ୍ଡସ୍। ଆଜକା ଏଟା ବନଉଛେଁ ସୁଜି ଉପମା। ଗାଜର, ଗଜରା, ଏଟା ପିଆଜ ସବୁ ଦେଇଦେଲି। ଆଉ ଦେଖୁନ୍, ଏଟା ଯେନ୍ତା ବନାସନ୍ ହେନ୍ତା ସୁଜି ଉପମା ବନଉଛେଁ। ତ କେତେ ବଢ଼ିଆ ବନିଛେ ମୋର୍ ସୁଜି ଉପମା, ଦେଖୁନ୍ ଇନୁ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ତ ଇଟା ଆଜକା ଶନିବାର ଏ, ଆଉ ଗୁଧା ବୁଡ଼ା ଆମର୍ ବାସି କାମ ଯାହା ସବୁ ସଇଲାନ। ତ ଇଟା ଲାଡୁ ମୁଇଁ ଇଟା ସୁଜି ଉପମା ଖାଇମୁ ଏଛେନ୍ ନାସ୍ତା। ତ ଆଜକା କାଣେ କାଣେ ରନ୍ଧା ବଢ଼ା କରମୁ, କାଣେ କରମୁ, ଡିଟେଲ ଆପଣମାନକୁ ସେୟାର କରମୁ। ଦେଖବେ ଭିଡିଓ, ବିଲକୁଲ ସ୍କିପ୍ ନାଇଁ କରବେ। ଭିଡିଓ ଯଦି ଭଲ୍ ଲାଗବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଯେନ୍ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ହାଏ କହିଦେ ବେଟି। ଆଉ ଥରେ। ତ ଇନୁ ଦେଖୁନ୍, ଆମର୍ ଲାଡୁ ପୁରା କାଲ୍ ରାତିକା ମୁହେଁ ଇଟା ଲିପଷ୍ଟିକ୍ ମାଖିଥିଲା ଯେ ଛାଡ଼ଲାନି। ଆଉ ଇଟା ମାଖିଛେ। ଆଉ ଥରେ ହାଏ। ଇଟା ଇନୁ କାଣା ମାଖିଛୁ ବେଟି? ବିଟ୍। ବିଟ୍ ମାଖିଛୁ? ଇଏ ତ ଆଜକା ଲକି ବନାମି କହୁଛେଁ। କାଟେ ଦୁକାନ କହେସନ୍। କହିଦେ। ଦୁକାନ। ହଁ, ଇ ସବୁ କେନ୍ସିଟା ନାଇଁ ଛିବୁ ହେଁ? ହଁ, ଚଟ୍ କରୁଥିସି ନା? ହଁ ତ। ଏ ବୁଆ କହିଦେ ତ। ଏ ବେଟି, କାଲ୍ ତୁଇ ଘୁମୁ ଯାଇଥିଲୁ? ତୁଇ କାଣା ଦେଖଲୁ ରେ? ମଙ୍କି? ଏ ବୁଆ। ହେଁ? ପାଇ ହେଇକରି ଦେଖଲୁ? ମଙ୍କି ଦେଖଲୁ? କେନ୍ତା କରୁଥିଲା ବେଟି? ମାମ୍ ଖାଉଥିଲା? ବିସ୍କୁଟ ତୁଇ ଦେଲୁ ଖାଇବାର୍ କେ? ଗପ୍ ଗପ୍ ଖାଇଦେଲା ନା? ଇ ବୁଆ, ତୋତେ ଡର ନା ଲାଗଲା ରେ? ହେଁ? ତୋତେ ଡର ନା ଲାଗଲା ବେଟି? ଡର ଲାଗଲା କି ନି ରେ, ମଙ୍କି କେ ଦେଖଲୁ ଯେ? ଡର ଲାଗଲା? ଏ ବୁଆ, ତୋର୍ ଦୋସ୍ତ ମାନକେ ସବକୁ ଇନୁ ବସେଇଛୁ ଯେ, ସବକୁ ଟିକେ ମାମ୍ ମାମ୍ ଦେଇଦେ। କାନ୍ଦୁଛନ୍ ସଭେ ଯେ, ମାମ୍ ମାମ୍ ଦେଇଦେ, ମିଟୁ କେ ଟିକେ ଦେଇଦେ। ପେରଟ୍ କେ ମାମ୍ ମାମ୍ ଟିକେ ଦେଇଦେ। ହେଟାକେ ବି ଟିକେ ଦେଇଦେ। ବଟରଫ୍ଲାଏ କେ ଟିକେ ଦେଇଦେ। ସବ୍। ତ ଇନୁ ଲକିକେ ଟିକେ ବଡ଼ ବଡ଼ ପିସ୍ କରି କରି ପୁରା କାଟି କରି ନେଇଯାଇଛେଁ। ଦେଖୁନ୍, ଗୁଟେ କଂସିଟେ ଲକି ଥିଲା। ଆଉ ଏଟା ଚନା ଦାଏଲ୍କେ 10 ମିନିଟ୍ ବାଗିର୍ ବୁତରେଇ ଦେଇଥିଲି। ଆଉ ଏଟା ଚନା ଦାଏଲ୍ ଆଉ ଲକିକେ କୁକର୍ ଥି ଏଟା ସିଝେଇ ଦେଲି। ଆଉ ଏଥି ଟିକେ ବାଗିର୍ ଦୁଇ ଚାର୍ ଦାନା ଗୋଟମରିଚ୍ ଆଉ ଜିରା ଟିକେ, ଲେସୁନ୍ ଆଉ କଞ୍ଚା ମିର୍ଚା ଗୁଟେ କରି ଏନ୍ତା ଦେଇ ଦେଇଛେଁ। ଆଉ ଟିକେ ଧନିଆ ଦୁଇ ଚାର୍ ଦାନା ଆଉ ଏନ୍ତା ଇଲାଚି ଗୁଟେ କରି ପୁରା ବାଟି ଦେଇଛେଁ ମସଲା ଗ୍ରାଇଣ୍ଡରରେ। ଆଉ ଇଟା ପିଆଜ୍ ଗୁଟେ, ବଡ଼ ପିଆଜ୍ ଗୁଟେ କାଟି କରି ଦେଇଦେଲି। ଆଉ ଇନ ତେଜ୍ ପତର୍ ଯୁଡ଼େ ଦେଇଛେଁ। ଆଉ ଫୁଟନ୍ ଫୁଟନା ନାଇଁ ଦେଇନ। ଆଉ ଇଟା ମସଲାକେ ଦେଇକରି କଷି ଦଉଛେଁ ଦେଖୁନ୍। ତ ଆଜକା ଆଉ ନର୍ମାଲି ଦାଏଲ୍ ନାଇଁ ରାନ୍ଧେ, ଇଟା ହିଁ ଛୁଆମାନେ ଖାଏବେ। ତ ମିର୍ଚା ଯେନ୍ ଦେଇଥିଲି ଇଟା ବିଲକୁଲ୍ ରାଗ୍ ନାଇଁ ଥାଇ, ଏକଦମ୍ ବିନା ରାଗ୍ ବାଲା କଞ୍ଚା ମିର୍ଚା କଷିଟା ଥିଲା। ତ ସେଣ୍ଟ ଲାଗିରି ଗୁଟେ ଖାଲି ମୁଇଁ ଦେଇ ଦେଇଥିଲି ଇନ। ତ ଆଉ ଆଲୁ ଗୁଡ଼ା ଖାଲି ସିଝେଇଛେଁ ଆଜକା, ଆଉ ଆଲୁକେ ଚିଟକି ଦେମି ପୁରା। ମତେ ଭଲ୍ ନାଇଁ ଲାଗବାର୍ କି ରାନ୍ଧବାର୍ ପୁରା ଇଚ୍ଛା ହିଁ ନାଇଁ ଲାଗବାର୍, ଜର୍ ଜର୍ ଲାଗୁଛେ କେନ୍ତା ଯେ। ତ ହେଥିର୍ ଲାଗିର୍ ଆଉ ଇଟା ମାନେ ଖାଲି ଦାଏଲ୍ ରାନ୍ଧିଦେମି, ଇଟା ଆଲୁକେ ଚିଟକା କରିଦେମି। ସବୁଦିନ କେନ୍ତା ଯେ ସମାନ ନାଇଁ ଥାଏ, ଦିନେ ଦିନେ କିଛି କାମ୍ କରବାର୍ ମନ୍ ନାଇଁ ଲାଗେ ନା କିଛି ନାଇଁ। ଆଉ ପୁରା ଶୁଇଥିତି ନ ବାଗିର୍ ଲାଗ୍ସି, ତ ହେନ୍ତା ପସିବୁଲ୍ ଥୋରେ ନ ହେବା କେଁ। ତ ଇନୁ ଦେଖୁନ୍, ଇଟା ଲକି ଚନା ଦାଏଲ୍ଟା ମୋର୍ ପୁରା ରେଡି ହେଇଗଲାନ। ଇଟା ହେଥିର୍ ଲାଗି ରାନ୍ଧିଦେଲି। ଦେଖୁନ୍, ଏଥି ଇଟା ଗାଢ଼ା ହେଇଯାଏସି ରଖ୍ଲେ କି, ତ ଏଥି ରୁଟି ବି ଖାଇ ହେଇଯାଏସି ଆଉ ଭାତ୍ ବି ସବୁ ଖାଇ ହେସି, ତ ହେଥିର୍ ଲାଗି ରାନ୍ଧିଦେଲି। ଆଉ ଭିଡିଓ ନାଇଁ ବନେଇନ ଦୁଇପହରେ। ତ ଇଟା ରାତିର୍ ଖାନା ଏ। ଦେଖୁନ୍, ଇଟା ତୁଷାର ନେଇକରି ଆଇଥିଲା ଛକୁ ପକଡ଼ି। ଆଉ ମାନେ ଆମର୍ ଇନୁ ଦୁର୍ଗାପାଲି ନ ଛକ୍ ଅଛେ ଯେନ୍ ଆମେ ବାହାରସୁଁ ଗାଁ ମୁଡ଼ସା ଥି, ହେନ୍କେ ଛକ୍ କହେସନ୍। ହେନୁ ସବୁ ନାସ୍ତା ପତର୍ ସବୁ ମିଲସି। ତ ଟିଉସନ୍ ହେଟା ଯାଇଥିଲା, ତ ଟିଉସନ୍ ଗଲା ବାଟେ ହେଟା ପଇସା ଧରିଥିସି, ତ କହିଥିଲି ତାକେ, ଆଜକା ମୁଇଁ ନାସ୍ତା ପତର୍ କିଛି ନାଇଁ ବନାନ ବେଟା, ଭଲ୍ ନାଇଁ ଲାଗବାର୍ ମତେ, ତୁଇ କାଣା ଆନି ପକାବୁ କହିଥିଲି। ତ ସେ ପକଡ଼ି ଆଉ ତେତେଲ୍ ଝୋଲ୍ ଆଜ୍ ଖାଇବାର୍ ମନ୍ ଲାଗୁଛେ କହେଲା, ଆଉ ହେଟା ପକଡ଼ି ନେଇକରି ଯାଇଥିଲା। ବଏଲେ ସେ ଯେ ଚଟନି ଚଟନା। ଏ ବେଟି, ତୁଇ କାଣା ଖାଉଛୁ ରେ? ମିର୍ଚା ଖାଉଛୁ? ଚଟନି ଥି ବୁତି ବୁତି ଖା ବେଟି, ଖା, ଖା, ଖା। ଚଟନି ଏ? ୟମି? ୟମି କହ, କହ। ଏ ଦେ ଗାଇସ୍ ମାନେ ଦେଖୁଛନ୍, ୟମି କହିଦେ। ତତେ, ହଁ, ହେଲୋ ଗାଇସ୍ କହିଦେ ତ। ହାଏ କହିଦେ ତ, ଇଆଡ଼େ ଦେଖ ତ ଟିକେ। ଆଉ ଘାଏ କହିଦେ ତ। ହାଏ କହ ଆଉ ଘାଏ। ତୁଇ କାଣା ଖାଉଛୁ ରେ? ପକଡ଼ି? କହ ତ, ପକଡ଼ି କହ ତ। ପକ୍କି, ହଁ ରେ। ଆଉ ଇଟା କାଣା? ପଟାଟୋ ବାଲା? ପଟାଟୋ। ପଟାଟୋର କହିଦେ। ହଁ, ପାଟୋ ଖାଉଛୁ। ଆଉ ଡାଡିକେ ଗୁଟେ ଦେବୁ ନା? ଡାଡି ଲାଗି ରଖିଦେବୁ ଟିକେ, ହେଁ? ହଁ। ଇଆଡ଼େ ଦେଖ ତ, ୟମ୍ମି। ଡାଡି କାହିଁ ଗଲେ ରେ? କାହିଁ ଗଲେ? ଦୁକାନ କ? ଇ ବଗୋ। ଏବେ ଟିକେ ଚଟନି ହା ଅଛେ? ଚଟନି ଭଲ୍ ଲାଗୁଛେ? ୟମ୍ମି କହ, ୟମ୍ମି। ୟମ୍ମି କହ। ୟମ୍ମି କହ, ୟମ୍ମି। କେନ୍ତା ଲାଗୁଛେ ବୋ ତୁଷାର ଚଟନିଟା? ରାଗ କରୁଛେ କି? ବିଲକୁଲ ନାଇଁ କରବାର୍? ବିଲକୁଲ ନାଇଁ? ଭଲ୍ ଲାଗୁଛେ? ଏବେଟା ୟମ୍ମି କହ। ୟମ୍ମି କହ, ୟମ୍ମି। ଖା। ଖା ବେଟି ଖା, ଚଟନିରେ ଛୁଆ ବି ବୁଥି କରି ଖାଇ ପକାଛେ, ମିର୍ଚା ନାଇଁ ଦେଇ ଯହ। ଖାଇବା କହି କରି। ଇଆଡ଼େ ଦେଖ ତ ବେଟି, ଦେଖୁଛନ୍ ଗାଇସ୍ ମାନେ, ହାଏ କହିଦେ ଟିକେ। ଆଉ ଭେରି ନାଇସ୍ କହିଦେ। ଏନ୍ତା କହେସନ୍ ୟମ୍ମି। ହଁ, ୟମ୍ମି। ଆଉ ଥରେ କହ। ଖାଇସାରଲେ ପାଠ ପଢ଼ବ ହେଁ ଦୁଇ ଜଣେ? ତୁଷାର? ହୋଟେଲ ବାଲା ମାନେ ଘାଏ ଘାଏ ଠଗି ଦେସନ୍ ଛୁଆମାନକୁ, ପୁରା ବାସି ଚଟନି ଏନ୍ତାଟା ମାନେ ବି ଧରେଇ ଦେସନ୍। ତ ତୁଷାରକେ ହେନ୍ତା ଚନା ଝୋଲ ଟିକେ ଦେଇଥିଲା ଯେ ଏକଦମ୍ ବାସିଟା ଖଟାଟା ଥିଲା। ତ ହେଥି କାଣେ ଛୁଆମାନେ ଖାଇଥିତେ, ଏକଦମ୍ ରାଗ ବାଲା, ତ ନାଇଁ ଖାଇଲେ। ତ ଇନ ଟମାଟର ଚଟନି ଟିକେ ମୁଇଁ ବାଟିଦେଲି ଲେସୁନ୍ ଏଟା ଦେଇକରି, ଆଉ କଞ୍ଚା ମିର୍ଚା ଗୁଟେ ଦେଇଥିଲି, ଏଟା ବିନା ରାଗ ବାଲା ଥିଲା। ତ ଇଟା ଲାଡୁ ଆଉ ତୁଷାର କରି ଇଟା ନାସ୍ତା ଖାଇଲେ କେତେ ଖୁସିରେ ଦେଖୁନ୍ ଇଟା। ତ ଇନୁ ଖାଇ ଖୁଆଇ ମାନେ ସାଇଲେ, ଆଉ ଦୁଇ ଜଣକୁ ପାଠ ପଢ଼ କହିଲି ବେଲେ ଦୁଇଟା ନିଜ ନିଜର ଏଟା କରୁଛନ୍। ତ ସେ ଲାଡୁ ମୋର୍ ସିଲେଟ୍କେ ଧରିଛେ ଆଉ ସେ ବି ପଢୁଛେ, ଆଉ ତୁଷାର ତାର୍ ପାଖେ ହିଁ ସେ କୁଚରି ହେଇଥିବା, କାହିଁ ନା ଯାଏ। ତ ଇନୁ ସକାଲେ ଆଜ୍ କେତନି କେତେ କପଡ଼ା ଲତା ଥିଲା, ଭଲ୍ ନାଇଁ ଲାଗୁଥାଇ, ଫିର୍ ବି ବୁଥି ତ ଦେଇଥିଲି। ଆଉ ପଛେ ତେଥର ମତେ ବିଲକୁଲ ଭଲ୍ ନାଇଁ ଲାଗଲା, ତ ବୁଥି ଦେଇଛେଁ ବେଲେ ତ କାଞ୍ଚବାର୍କେ ବାଧ୍ୟ। ତ ୱାସିଂ ମେସିନ୍ରେ ଏଟା କାଞ୍ଚି ଦେଲି। ତ ଇନୁ ଦେଖୁନ୍, ଇଟା ସବୁକେ ପୁରା ଡଲାଟେ ଆନିକରି ଗଦେଇ ଦେଇଥିଲି, ଆଉ ତ ଚଉତି ଚଉତା କରି ରଖିଦେସି କହେଲି, ଆଉ ସବୁକେ ରଖିଦଉଛେଁ। ଛୁଆମାନେ ପଢୁଛନ୍। ତ ଦିନେ ଦିନେ ପୁରା ଏନ୍ତା ଅଥା ଲାଗ୍ସି ଯେ କିଛି କରବାର୍ ମନ୍ ନାଇଁ ଲାଗେନି, କିଛି ନାଇଁ। ଆଉ କେନ୍ତା ଗୁଟେ ପୁରା ଲାଗୁଥିସି ନା, ତ ହେନ୍ତା ପୁରା ଜର୍ ଜର୍ ଟାଇପ୍ର ଲାଗୁଛେ ପୁରା, କିଛି କାମ୍ କରବାର୍ ଇଚ୍ଛା ହିଁ ନାଇଁ ଲାଗୁଥାଇ କିଛି କିଛି କରବାର୍। ତ ଇନୁ ଦେଖୁନ୍, ଇଟା ମୋର୍ କପଡ଼ା ଲତା ଚଉତା ସରବାର୍ ନାଇଁ, କେତେଟେ ପୁରା ବଞ୍ଚିଛେ। ଆଉ ଆଜକା ରନ୍ଧା ବଢ଼ା ଆଉ ଉପର୍ ବେଲେ ଏଛେନ୍ କିଛି ନାଇଁ କରେନ। ତୁଷାରର୍ ଡେଡି ଇଟା ଖାଇବେ କାଣା କାଣା, ସବଜି ମାନେ ସବୁ ବଞ୍ଚିଛେ, ପୁରା ମତେ ଅଥା ଲାଗୁଛେ, ଯାଉଛେ। ତ ସେମାନେ ବି ଏଥର ଟିକେ ରାତିକା କମ୍ ଖାଉଛନ୍, ଜାଣେ ହେଲେ ଏନ୍ତା ଆଡ଼ଜଷ୍ଟ କରି କରି ଖାଇ ଦଉଛନ୍। ଆଉ ବେଲେ ହେତେ ପୁରା ରାନ୍ଧବାର୍ ଇଚ୍ଛା ବି ନାଇଁ ଲାଗେ। ଆଉ ଯେନ୍ ଦିନ ଏନ୍ତା ରୁଟି ତରକାରୀ ଇଟା ବନେଇଥିଲେ ହେଟା ଆର ଦିନ ନାସ୍ତା ବି ହେଇଯାଏସି ଆଉ ରାତି ବି ଖାଏସୁଁ। ତ ଇନୁ ଦେଖୁନ୍, ଗ୍ରାଇଣ୍ଡରଟା ମୁଇଁ କେତେ ଦିନ ହେଲାନ ସଫା ନାଇଁ କରିଥିଲି, ଏନ୍ତେ ଥିଲା। ତ ଭାବଲି ଆଜକା ଇଟା ବସିକରି ଇନ ସଫା କରିଦେସି କହେଲି, ଆଉ ଇଟା ଗ୍ରାଇଣ୍ଡରକେ ଆନି ପକାଲି। ଆଉ ଗୁଟେ ଲିକ୍ୱିଡ଼ ଆଏସି, ହେଟା ମୁଇଁ ମଗେଇଛେଁ ଫ୍ଲିପକାର୍ଟରେ। ତ ସେଟା ଲିକ୍ୱିଡ଼କେ ଇନୁ ଟିକେ ଦେଇଦେଇଛେଁ ଆଉ ସେଥି ପାଏନ୍ ଦେଇଦେଇଛେଁ। ଆଉ ଇଟା ବ୍ରସ୍ରେ ଏନ୍ତା ଘଷି କରି ସଫା କରିଦେଉଥିଲି। ତ କାଏଁ ଲିକ୍ୱିଡ଼ଟେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଗକେ ସେଟା ମୁଇଁ ବତାମି ଆପଣମାନଙ୍କୁ। ତ ଇନୁ ଦେଖୁନ୍, ନ୍ୟୁଜ୍ ପେପର୍ ଥି ସେ ଲିକ୍ୱିଡ଼କେ ଟିକେ ବୁଥି କରି ଗ୍ରାଇଣ୍ଡରର ଭିତରେ କା ହେଟା ଦେଇ ଦେଇଥିଲି ବେଲେ ସବୁ ମଇଲା ମାନେ ସେ ପେପରଟା ନେଇକେ ପୁରା ମାନେ ଇଏ କରି କରି ସଫା କରିଦେଇଛେ। ତ ଇନୁ ଦେଖୁନ୍, କେତେ ପୁରା ମାନେ ଦାଗ୍ ମାନେ ଇଏ ହେଇଯାଇଥିଲାନ, କେତେ ଦିନ ହେଲାନ ଏଟା ଦେଇଥିଲାନ କିନି, ସଫା ନାଇଁ କରିଥି। ତ ଏଟା ଦେଖୁନ୍, ଏଛେନକା ମୋର୍ ଲାଡୁ ବି ପଲେଇ ଆଏଲା। ତାକେ ଏନ୍ତା ଏନ୍ତା କାମ୍ କରବାର୍ ଲାଗି କେତେ ପୁରା ଉସତ୍ ଲାଗ୍ସି। ଘାଏ ତ ତୁଷାର ବି ଘସଲା, ସେ ଘସି ଘସା ସାଏଲା, ତାରଟା ଦେଖଲା ଇ ବେଲେ ତାର୍ ପରେ ସେ ପୁରା ପଲେଇଛେ। ତ ନାଇଁ ଦଉଥିଲି ତ ପୁରା କାନ୍ଦୁଥିଲା। ତ ସଫା କର୍ ଟିକେ କହେଲି ଆଉ ଏଟା ଘାଏ ଦେଇଦେଲି ତାହାକେ। ବେଲେ ସେ ଯେନ୍ତା ମୁଇଁ କରୁଥିଲି ନା, ଦେଖି ଦେଖି ସେନ୍ତା ସେ ପୁରା କରୁଛେ। ତ ଇନୁ ଦେଖୁନ୍, ଏଟା ସେ ଲିକ୍ୱିଡ଼ ଏ, ମାନେ A to Z ମୋର୍। ଏଟା ଭଲସେ ଦିଖବାର୍ ନାଇଁ। ଦେଖୁନ୍, ଏଟା ତୁଷାର ଭିଡ଼ିଓ ବନେଇଛେ ଯେ ଠିକ୍ ସେ ଦିଶବାର୍ ବି ନାଇଁ। ଏ ଦେଖୁନ୍, A to Z ମୋର୍ ଏଟା ହର୍ବଲ କ୍ଲିନର୍। ଏଥି ସବୁ କିଛି ସଫା କରି ହେବା। ଦେଖୁନ୍, ଇନୁ ଲେଖା ବି ହେଇଛେ, ଟିଭି, ଫ୍ୟାନ୍, କପ୍, ଇଟା ସବୁ କିଛି, ମୋଟର ସାଇକେଲ, ସ୍କୁଟର, ଇଟା କାର୍, ପୁରା ମାନେ ୱାସିଂ ମେସିନ୍ ନୁ ନେଇକରି ଫ୍ରିଜ୍, ଟିଭି, ସବୁ କିଛି A to Z ପୁରା ସବୁ ସଫା କରି ହେବା। ତ ପାଏନ୍ ଟିକେ ନେଇକରି ଇ ଲିକ୍ୱିଡ୍ କେ ଟିକେ ଏନ୍ତା ଦେଇଦେଲେ, ଆଉ ଏଥି ଏନ୍ତା ଘଷି ଦେବେ ନା, ଏନ୍ତା ଯାହା ଚିଟ୍ ମାନେ ଲଟକି ଥିବା ନା, ଆଉ ସବୁ ପୁରା ଏକଦମ୍ ସଫା ହେଇଯାଏସି। ତ ବହୁତ ବଢ଼ିଆ ଜିନିଷଟେ, ଅନଲାଇନ୍ ଥି ଆପଣ ମାନେ ବି ମଗେଇ ପାରବେ, ଏଟା ସର୍ଚ୍ଚ ମାରଲେ ଆସିଯାଏସି। ଆଉ ଏନୁ ଏଟା ଲାଡୁ ଦେଖଲା ସେ, ଆଉ ଏଟା ସଫା କରୁଥାଏ। ତ ଇନୁ ତୁଷାର ଯେ ତାକେ କହୁଥିଲି ଭିଡିଓ ଟିକେ ବନା କହିକରି, ତ ପୁରା ବନଉଥାଏ ନ। ତ ଇନୁ ଦେଖୁନ୍, ଇଟା କେତେବେଲେ ସଫା କରାଟା ସରବାର୍ ନାଇଁ ଲାଡୁର ଆଉ ମୋର୍। ତ ଫ୍ରେଣ୍ଡସ୍, ଇଟା ଭଲ୍ ଜିନିଷଟେ, ଆପଣମାନେ ବି ମଗେଇ କରି ସଫା କରି ପାରବେ। ତ ଆଜିର ଭିଡିଓଟା କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରି କରି ବତାବେ। ଆଜିର ଭିଡିଓରେ ଏତ୍କି, ଫେର୍।